ଶବଦାହ କରବାର୍ ଲାଗି ସରକାର ଆମକୁ ଶବଦାହ ଘରଟେ ଦେଇଥିଲେ, ସେଥିମଧ୍ୟରୁ ଗୁଟେ ଇଟା କେନ୍ତା ଘରଟେ ଦେଖୁନ୍। ଆଜବେଷ୍ଟର ତାର୍ ଟିନ୍ ସବୁ ଉଡ଼େଇ ନେଲାନ। ଇଟା କିଏ ଦାୟୀ ହେବା? କଲେକ୍ଟର ଦାୟୀ ହେବା କି BDO ଦାୟୀ ହେବା କି JE ଦାୟୀ ହେବା? ଇଟା କହୁନ୍ ଆଜ୍ଞା ମାନେ। କେତେ ଘୋଟାଲା କାମ୍ ହେଇଛେ ଯେ ଇ ଜିନିଷଟା ଉଡ଼ି ଯାଇଛେ, ଆଜବେଷ୍ଟର ଚଦର ଉଡ଼ି ଯାଇଛେ। ବରମକେଲା ଗ୍ରାମ ପଞ୍ଚାୟତ ଗିଣ୍ଡୋଲା ଗାଁରଟା ଶବଦାହ ଘର ଇଟା ଏ। ଆଜ୍ଞା ମାନେ ଦେଖୁନ୍, ସେ ଚଦର କେତେ ଦୂର ଯାଇଛେ ଯେ ଅଧା କିଲୋମିଟର ଯାଇଛେ ବାଗିର୍ ଲାଗୁଛେ। ଦେଖୁନ୍ ସେ ଚଦର। ଆଜ୍ଞା ମାନେ, ସେ ଚଦର ମୁଇଁ ଦେଖଉଛେଁ, କେତେ ଦୂର ଯାଇଛେ ଯେ ଅଧା କିଲୋମିଟର ଉଡ଼ି ଯାଇଛେ ସେ ଚଦର। ମୁଇଁ ଦେଖାବାର୍ ଲାଗି ଯାଉଛେଁ ଆଜ୍ଞା ମାନକୁ। ଇଟା ସବୁ ପ୍ରଶାସନ ଦାୟୀ ହେବା। ପ୍ରଶାସନ ଯଦି ନାଇଁ କରବା ବେଲେ ଇ ବ୍ୟବସ୍ଥା, ଲୋକମାନେ ବହୁତ ହଇରାଣ ହେବେ। ଆଉ ଲୁକବାର୍ ଲାଗି ବି ପାଏନ୍ ବର୍ଷା ଦିନେ ଯଦି ଶବଦାହ କରବାର୍ ଲାଗି ଆଏବେ, ଲୁକବାର୍ ଲାଗି ବି ଜାଗା ନାଇଁ ପାଅନ୍। ଆଜ୍ଞା ମାନେ ଦେଖୁନ୍, ଇଟା ସେ ଚଦର ଏତ୍କି ଦୂରକେ ଉଡ଼େଇ ଆନିଛେ। ନୂଆ ନୂଆ କରବାର୍ ଲାଗି ଫେର୍ ମୁଇଁ ଅନୁରୋଧ କରୁଛେଁ BDO ଆଜ୍ଞାକୁ ଓ କଲେକ୍ଟର ଆଜ୍ଞାକୁ। ଦେଖୁନ୍ ଆଜ୍ଞା, ଇଟା ମାନେ ସବୁ ଇଟା ଏତ୍କି ଦୂର ଉଡ଼େଇ ଆନିଛେ ଇଟା। 2 ନମ୍ବର କାମ୍ ହେଇଥିବା ବେକିରି ଏନ୍ତା ହେଇଛେ କାମ୍ ଆଜ୍ଞା ମାନେ। ଦେଖୁନ୍, ଇଟା ସବୁ ଦେଖୁନ୍। ଇଟା ଗିଣ୍ଡୋଲା ଗାଁରଟା, ଶବଦାହ ଘର ଇଟା ଗିଣ୍ଡୋଲା ଗାଁରଟା।